ଦିଶୁଛେ ନା? ଆନୁମା, ଆନୁମା। ଦେଖ। ଚିଠି ପଡ଼ି ଯାଇଥିଲା, ରଫା ଧରାଟା। 15 ଦିନ ନି ପିଇ। ମଝିଆ ପରାଠା ମଦ ପିସି ବୋଲେ ରୁଟି ନାଇଁ ଖାବାର୍। ନାଇଁ ନା, ଆଉ ଫିର୍ ମଦ ପିଇଥିଲେ ଖାଲି ଏବେ ମାଛ ଟିକେ ଛାଣଲା ଦିନୁ। ଏ ନାଇଁ ଖାବାର୍, ଦେଖ ରେ। ସବୁ ଲୋକ ଖାଇଛନ୍। ଜୁରି କରି। ଜୁରି କରି। ଆମ ବାପା, ଆମ ବାପା, ମୁଇଁ ଖାଇଛେଁ। ନାଇଁ। ଆମ ବାପାର ଅଇଠା ତମେ ତିନି ଚାର ଭଉଣୀ, ଏକଲା ଖାଇଦେବୁ, ଏକଲା ଖାଇଦେବୁ। ଆରେ, ଇ ଘରର କଥା ମୁଇଁ ନି ଜାନେ। ଲେକିନ୍ ସବୁ ଲୋକ ଖାଇଛି। ଆମର ଦୀପକ ବି ଖାଇଛି ଗୋ। ସବୁ ଲୋକ ଖାଇଛି। ଆମ ବାପାର ଅଇଠା ସବୁ ଖାଇଛି। ମୁଇଁ ଆସଲା ବେଲକେ ବି ତ ସବୁ ଆସ ଆର୍ ଖା। ସବୁ ଲୋକ। ଆମ ବାପାର ଅଇଠା କେନେ ଖାବାର? ମୁଇଁ ହେ ବେଲୁ ନି ଆସି ନା, ସେ ଆମ୍ ଲାଗି। ହଁ, ହେ ବେଲୁ ମାତ୍ର ତୁଇ ନି ଆସି ଆର୍। ସେଟା ମୁଇଁ ବେଲ ଲାଗଲି। ଆମର ଆମ୍ ସବୁ ସକଲି ନଉଛେ ନା, ବୋଇଲା କଥା, ଧର ତୋର ଆମ୍ ହେନ୍ତି ହେଲେ। ସବୁ ଲୋକ ହେନ୍ତା ଥିସନ୍ ନା ରେ, ଛୋଟ ବେଲେ। ନାଇଁ, ଭଲ ଲାଗେ ନ। ନାଇଁ, କୁଆ କୁହି ରେ। ନାଇଁ, ସେ ମୁଇଁ କହେଲା କି ତୁଇ ଖୋର, ଇରେ, ଏନ୍ତି କଲୁ, ଚିକ୍, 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 ଚାଲି ଆଇଲା, ମୁଇଁ ଜାନବା, ମୁଇଁ ଜାନବା। ଆର୍ ତୋର ଆଇଲା କହିଦେଲା, ବଲ ଯେ ଭାଙ୍ଗ ସୁଙ୍ଗାଲ ଯେ, ଆଇନି ଆର୍ ଛିକି, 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 ମୁତି, ମୁତି ମୋର୍ ଦିନ ଗାଲି। ଭିଡିଓ ତ ଛାଡ଼ି କଥା। ତାର ଅନ୍ତି କାଇ ଗରି ଖଣେ ମୁଡୁଛେ ଯେ। ଏମା, କର, ବନ୍ଦ କରଛେ ନା। ମୁଇଁ କେବେ ପେଟି ନାଇଁ, ତୋର ଚକ୍କର। ଏମା, ବନ୍ଦ କରଛେ ନା। ଆର୍ ହେଟାକେ ଦୁଇଟାକେ ବଟେଇ ଦେମି, ଆମେ ଏଖଲା ଥିମି ନି ଯେ। ମୁଇଁ ଆମ ପାଖେ ଯିବି। ହଁ, ଯା। ନାଇଁ, ନାଇଁ, ଟଙ୍କା 500 ପଠେଇ ଦିଅ, ଆର୍ ନରସିଂହନାଥ ଯିମି ବେଲା, ଆର୍ ଟଙ୍କା ଗୋଟେ ପଠେଇ ଦିଅ ଯେ ଘିନି ଖେମି ବେଲା। ଲେକିନ୍ ଆମ ନାନୀ ନୁ ଦିନକେ 20 ଟଙ୍କା। ଆର୍ ଆମ ବାପାର୍ ନୁ ଛିଲ୍ ପଛେ କେତେ ଟଙ୍କା ଯେ ତାର୍ ସରନି। ଆର୍ ଏଛନ୍ ମୁଇଁ ହେତ୍କି ବଲ୍ ଦେନି, ଦୁଇ ଭାଇ ବହିନୀକେ ସେ କାଲି। କାଲି ମୁଇଁ ବି 20 ଟଙ୍କା ଦେନି ଦୁଇଟାକେ। ହଁ। ଆର୍ ତୋର୍ ସୁନ୍ଦରୀକେ ଆମ୍ ରସ୍ ଆନି ଦେଲା। ଆମ୍ ରସ୍। ଏ ମାଗୋ। ଫିର୍ ତୁଇ ଆଇସ୍କ୍ରିମ୍ ଦେଲୁ, ହେତ୍କି ଖାଇଲେ। ଫିର୍ ବେଲବୁଡ଼ାକେ। ପରେ ଖାଇବେ ନ ଥିବେ। ହଏ। ଗୋଟେ ପଠେଇ ଦିଅ ବଲସି। ତୋର ବାପା ଆସଲା କେତେ ଟଙ୍କା ଦେଲେ ରେ ଅଂଶିକା? ତୋର ବାପା କେତେ ଟଙ୍କା ଦେଲେ ଆସଲା ବେଲକେ? ଖଣେ ଧୁର ଗଲା ମୋର୍ ମା ଅଂଶିକା ବୋଲୁଛି। ହଇ। ମୁଇଁ ତ ସବୁ ଘିନି ଦେସି। ମୁଇଁ ତ ସବୁ ଘିନି ଦେସି, ତୋର ବାପା କେଁ ଘିନି ଦେସନ୍? ପଇସା ଦେସି, ଗଲା ବେଲକେ ବଜାର। ହଁ ଯେ, ହେ ଦିନ ନାଇଁ ଦିସିତେ, ଯାଉଛୁ ରେ ମା, କେବକେ ଆସବୁ ଯେ ବୋଲିକେ ନାଇଁ ଦିସିତେ। ଧର ଟଙ୍କା ସୁଇ। ହଏ। ଗାଡ଼ି ଭାଡ଼ା ଗୁଟେ ବି ନାଇଁ ଦିଛେ, ହେଟାକେ ଦିଥିବେ, ଦେଲେ କେରେ ତତେ? ପିଲା। ଆର୍ କେନ୍ତା ସେ? କେନ୍ତା ସେ? ମୁଇଁ ଭିଡିଓ ଟିକେ କରସି ବୋଲି ସିନା ଖଉଛ। 15 ଦିନ ଗନି ଗନି 9000, 10,000। କାଏଁ ଯେ କରମି ତୁ? କାଁ ହେଲା ଯେ? ଆମର ବୁଆ ହେ। ଆର୍ ମଝିତି ଘୁସେଇ ଦିଛେ ମା, ମା। ଇଟା ଆମର ବୁଆ ଆର୍ ଇଟା ଆମର ମା। ନାଇଁ ସେ। କାଁ ନାଇଁ ସେ? ହେ ଦେଖ, ଇଟା ତୋର ବୁଆ, ଇଟା ତୋର ମା। ତାର ସାନ ମାମୁ 30 ତାରିଖ ଆଡ଼କେ। ଆର୍ ଝୁନୁ କେତେ ଗୁରା ଥିଲା, ଦେଖ, କେନ୍ ଗଲା ସେ ଝୁନୁ, କେନ୍ ଗଲା? ଏ ଦେଖ, ଦେଖ, ଝୁନୁ କେତେ ଗୁରା ଥିଲା, ହେଁ, ତାରପରେ ଆମ ମଝିଆ ମା ଟିକେ ଗୁରା ଥିଲା, ଆମର ଦୀପକ ଇଟା। କେନେ ଗଲା? ଫଟୋ ଜନା ନାଇଁ ପଡ଼ବା। ଏଦେ ଆମର ଦୀପକ। ଇଟା ତ ଆମର ଖାନଦାନ, ମଝିଆ ମାରା ମଝିଆ ପା। ନାଇଁ, ଦୁଇଟା। ହଁ ତ ଲିଲି ଆରୁ ମଞ୍ଜୁ। ନାଇଁ ସେ। କେନ୍ ସେ? ଆମର ମଞ୍ଜୁ ଆର୍ ଆମ ସନ୍ତୋଷ ଦା ନାଇଁ ହେଲେ ଆମ ସରୋଜ ଦା ହେଇଥିବା। ଆର୍ ଆମର ସୁନ୍ଦରୀକେ ଦେଖ। ଏଇଟା ଲିପଷ୍ଟିକ୍, ସେତେବେଲେ ବି ଆମ ଶାଲିମାର ଲିପଷ୍ଟିକ୍, ବୁଆ, ବୁଆ। ସେତେବେଲେ ବି ଲିପଷ୍ଟିକ୍। ଇଟା ମାମା ମାନେ। ଆରେ ଏଟା ଆଇ ଆରାମ ଦାଦା। ହେଟା ପୁରା ଫ୍ୟାମିଲି। ଆମ୍ମା ନି ନା, ଆମ୍ମା ନି। ତୁଇ କେନ୍ ଯାଇଥିଲୁ? ଜନମ ନାଇଁ ହେଇଥି ତ? ସାନ ମେସି କେନ୍ ଯାଇ? ପୁଲା ଧରଲା ତ ସାନ ମେସି କେନ୍? ସାନ ମେସି କେନ୍? ନାଇଁ, ସେ ଲଲିତା। ଲଲିତା ଏଟା ସେ ସମ୍ରାଟ ଏନେ ଲାଗେ। ବୁଆ, ଇଟା ବୁଆର ମା। ହେଥିର୍ ଲାଗି ସମାନ ସମାନ ତି ଫଟୋ ଅଛେ ରେ, ଆର୍ ଢାକୁଛେ। ଦାଦା ବସୁ ସେ। ନାଇଁ, ନାଇଁ। ମୁଇଁ ତ ତୁଇ ବେନି କେଁ, ମୁଇଁ ଆମର ମା ଆର୍ ଆମର ବୁଆ ବେନି। ଦେଖ ଗୋ। ସେ ମୋର୍ ଫଟୋ, ହଏ, ହଏ, ଅଛି, ଅଛି ନିକେ। ଆନ୍ ବାହାର କର ଦେଖମା। ମୁଇଁ ଭଲ୍ ନାଇଁ ଦିଶବାରେ। ଥରେ ଆଲବମର ଫଟୋ ବନେଇଥିନ, ଲେକିନ୍ ଆମ୍ ଭେ ନାଇଁ। ମୋବାଇଲ ଚୁପି ଦେଲା, ରେଜିଷ୍ଟର ମାରିଦେଲା। ରେଜିଷ୍ଟର ମାରିଦେଲା, ରେଜିଷ୍ଟର ମାରିଦେଲା। ରେଜିଷ୍ଟର ମାରିଦେଲା। ରେଜିଷ୍ଟର ମାରିଦେଲା। ରେଜିଷ୍ଟର ଫଟୋ ବାହାର କରିକିନା। ଆଜ୍ ଦେଖାମି ସବୁ। ମୁଇଁ ନାଇଁ ଦେବାର୍ ରେ। ମୁଇଁ ଏଟା ନାଇଁ ଦିଏ। ମୁଇଁ ତ କହିଦେଲି ନା ତାର ବୁଆ। ନାଇଁ, ମୋର୍ ଡେଙ୍ଗ୍ ଅଛି। ମୁଇଁ ଏଟା ଦେସି, ନାଇଁ ଦିଏ। ଯା ରେ, ଫଟୋ ଆନ, ଭିଡିଓ ବନାମା। ସବକେ ଦେଖାମି, ସବକେ। ଫୋନ ନାଇଁ। ଆମର ଦୀପକ ଦେଖ, ଛୋଟ ବେଲେ। ଆମ ମା କେତେ କାଲି ମିନଥିଲା। ଏ ଦେଖ, ଆମ ସାନଲି ମା କେତେ କଲା ଢନ ଢନା। ଆମର ଝୁନୁ, ଆମର ଝୁନୁ। ଏଟା ମଝିଆ ମା ଫଟୋ ହେଲା ବେଲେ ଆମେ ପଛ୍ ଆଡ଼େ ଥିନୁ ରେ, ଏଟା କ୍ୟାମେରା ବାଲାର। ଆର୍ ଇଟା ଦେଖ, ଆମ ମଝିଆ ମା ଆର୍ ଆମ ମଝିଆ ବାପା। ଓଃ, ସେତେବେଲେ ଇଟା କାଣା ରୁ, ସେ ହିରୋ ନା କେନା ରେ? ଜିତେନ୍ଦ୍ର। ମା, ଆର୍ ଇଟା ତ ସେ ହେମା ମାଲିନୀ ଭାଇ ଲାଗୁଛେ। ଲିପଷ୍ଟିକ୍ କି ଗୁଡ଼ାଖୁ କେ ଲଗେଇ ଦେଇଛେ ରେ ଇଟା। ଦେଖ, ଆମର ଖାନଦାନ। ଖୁବ୍ ଲୋକର ଫଟୋ ଅଛେ ଆଲବମ୍ ଦି, ସବ୍। ଯା ତ ବାହାର କର, ଯା। କେନା ଅଛି? ହେଠି ଅଛି କି? କେଟା ଖାଉଛୁ ମା ସୁନ୍ଦରୀ? ମଝି। ଇଟା ଆମ ନାନୀ। ଏଟା ମଞ୍ଜୁ। କେନ୍ଟା ମଞ୍ଜୁ? ଇଟା କେନ୍ଟା, କେନ୍ କହ? ଲିଲି, ମଞ୍ଜୁ। ନାଇଁ ସେ। ଆର୍ ମୁଇଁ? ଆର୍ ଦୀପକ କେନେ ଗଲା? ସାନ ଦିଶବା। ବଡ଼ଟା କେନ୍ତା ସାନ ଦିଶବା? ଆର୍ ଦୀପକ କାଇଁ ଗଲା? ସୁରଜ, ସନ୍ତୋଷ। ଇଟା କେନ୍ ଖାନଦାନ ଗୋଟେ? ଏଟା ଆମର ଗ୍ରୁପ ଫଟୋ। ଇଟା ତମର ଡଣ୍ ପାର୍ଟି ହେଇଥିବା ନା? ସବୁ ଆମର ଗାଁର ଲୋକ୍ ଇଥି ଦିଶଛନ୍। ସବୁ ତ, ଏବେ ସବୁ ଲୋକ୍ ବୁଢ଼ା ବୁଢ଼ା ହେଲେ ନା, ନାଇଁ ବି ଚିହ୍ନା ପନ୍। ଆମର ବି ସବୁ ଲୋକ୍ ସୁରୁଛି। ଇଟା ଆମ୍ମା। ଏ, ନାଇଁ ନା, ତୋର ମା ଇତି। ତୋର ମାର ଖାନଦାନୀ ନାଇଁ ନା। ବାକି ଆନର ଦେଖା ରେ, ଦେଖା। କନ୍ ଯେ? ଇଟା ସବୁ ସ୍କୁଲ ପଢ଼ଲାଟା ମାନେ। ସ୍କୁଲ ପଢ଼ଲା ଇଟା। ଇଟା ବେହେରାଘର ଶିଶୁ ସମ। ଏଇ। ଫାଇନାଲି ମୋର ଫଟୋ ମିଲିଗଲା। ମକେ ଦେଖ। ଦେଖଲୁ? ହଁ, ଏଟା ଲିଲି। ଏଟା ଝିଲି। ମଝି ବସଲାଟା ମୁଇଁ। ଲିଲି, ଲିଲି। ଏଟା ମଞ୍ଜୁ। କେନ୍ଟା? ହଏ, ହଏ। ନା, ପାସରୁ ସୁଗ ତୁଇ। ମଞ୍ଜୁ ତ। ଆମ ନାନୀ କେନ୍ଟା? ଏ, ମଝିଟା। ମଝିଟା, ଏଟା ଦି। ଦେଖ, ଇଟା ତୁଇ କେନ୍? ୟେସ୍। ତୁଇ କେନ୍? ହଏ, ହଏ। କେନ୍ ସେ? ନାଇଁ, କେନ୍ ସେ? ନାଇଁ, କେନ୍ ସେ? ମକେ ନାଇଁ ଲାଗୁथे। ଆର୍ ଗୁଟେ କେନ୍ କେରଳ ଥିଲା, ସେଟା ଫୁଲ ଗଛ ଗୁଟେ ଥାନେ ରଖିଛି। ଇଟା, ଇଟା। ଏଟା ମୁଇଁ। ନାଇଁ କେନ୍? ଇଟା କେନ୍ ଇଟା ଗୁଟେ? ବଡ଼ ମା ଟୁକି। ଇଟା ଗୁଟେ କାର ବିହା ଘରର ଫଟୋ। ଇଟା ଆମର ମାଉସୀ ବିହା ଘର। ଇଟା ଆମର ମଞ୍ଜୁ। ଏଇଟା ଆମ ବାପା। ଦେଖ ରେ, ଇଟା କେନ୍ ଗାଛ, ଜଲି କେଁ? ହଉ, ହେନ୍ତି ତ ଲାଗ୍ସି, ହେନ୍ତି ତ ବୋଲ। ହେନ୍ତି ଦିଶ୍। ର ରେ। ଇ ଫଟୋ କେ ମୁଇଁ ଦେଖତା ବୋଲେ ଆର୍ ଡରି ମରେ। ଚିରି ଚୁରା ଏନ୍ତା ଥି ଏଖା ଚିରି ଫାରି ଦେଲେ। କାଟା ହେ। ଆମ ସାନଲି ମା ହଲଦିଆ ଗୁଟେ କରି ପିନ୍ଧି କରି ସେଟା ଫେର୍ ହଲଦିଆ ବଗିଚା ଥି ଫଟୋ ହେଇଛି। ଦାମଦାରଟା। ନାଇଁ, ନାଇଁ। ବାକି ଅଛି। ଇଟା ଆମର୍ ତିନ୍ ବହନୀ। ତ୍ରିମୂର୍ତ୍ତି। ନେ ରେ, ଖତରା ଦିଶଛେ ରେ। ବଡ଼ ନାନୀ, ମଝିଆ ନାନୀ। ମୁଇଁ ଖତରା ଦିଶଛେ ରେ, ମୁଇଁ ଖତରା ଦିଶଛେ। ଇସ୍। कोई नहीं दिया, कोई नहीं दिया। କେନ୍ତା ଖତରା ଦିଶଛେ ମୁଇଁ ସାନେଟା ସବକେନୁ। ଆମ ଜେରା ମାମୁ। ଦେଖା ରେ, ଦେଖା। ଆମ ସାନ ମାମୁ। ମୁଇଁ ନାଇଁ ଜାନେ ବୁଆ, ନାଇଁ ଚିହ୍ନା ପାଏ। ଓ ଏନ୍ତି ବାଲ୍ ଥିଲା କା ମାମୁ ରାଗଲି। ଆରେ ଏବେ ନାଇଁ ନା। ଇଟା କେନ୍ କହ? ନେଇ ସେ ରେ। ଆମର ମଞ୍ଜୁ ନିସି। ପା, ମୋର୍ ଫଟୋ ଗୁଟେ ବି ନାଇଁ ନା ରେ। ତୋର୍ ଫଟୋ ହେବେ କି କେନ୍? ତୁଇ ଜନମ ହେଇଛୁ ବି କି? ହେଇଛୁ ଯେ ତୁଇ। ତୁଇ ହେଇଛୁ ଜନମ? ତୁଇ ଦୁନିଆ ତେ ଅଛୁ କେଁ? ସବକର୍ ଫଟୋ ରଖିଛ ଆର୍ ମୁଇଁ, ହଁ, ପହଲା ଫଟୋ ଗୁଟେ। ଏ ଦେଖ। ଦେଖ, ଇଟା ମଞ୍ଜୁ। ଆର୍ ଇଟା ଅମ୍ମା। ଅମ୍ମା, ମଝିଆ ମା। ଆର୍ ଇଟା? ଅଭି ଦାଦାର୍ ମା। ଏ ଦେଖ, ହଁ, ଫାରୁ, ଭେଲକା ମାରୁ। ଦେଖାଲୁ ଡା, କେତେ ଥର ଦେଖାବୁ ଯେ। ଏ ଦେ, ଦେ। ଇଟା କେନ୍ କହ? ଇ ହଂସରିଟା ଗୁଟେ। ହଂସରିଟା ଗୁଟେ କେନ୍? ଦେଖା। ଆମ ନାନୀ ତାରଟା ସେ ତାରିଫ କରି ଯାହା ଲାଗୁଛେ ମନେ। ତୁଇ ତ ହେ ମଝିଟା। ଲିଲି, ସୁରୁଜ। ଏଟା ମଞ୍ଜୁ, ଲିଲି, ସୁରୁଜ। ନାଇଁ, ସେ ସେ ଯେନ୍ ଏବେ ଯେନ୍ ଆଇସତ୍ ଯେ। ବାବା ହେଇଛନ୍ ଯେ, ଇ ଆଇସତ୍ ଯେ। ଆମ ସରୋଜ ଦା। ସରୋଜ। ହଇ, ହଇ। ଇ ସବୁ ଲୋକ୍ ତୋର୍ ଭିଡିଓ ଦେଖସନ୍ ନା, ସବୁ ଦାଦା ମାନେ? ୟେସ୍। ହଁ ତ, ସରୋଜ ବି ଗୋଟେ ଅଛି। ଦେଖ ରେ, ମୁଇଁ କେତେ କ୍ୟୁଟ୍ ଦିଶଛେଁ, ଭୁସ୍କିଟା ଗୁଟେ। ନାଇଁ ସେ। ଦେଖ ରେ, ଆମର ମଞ୍ଜୁ। ମୋର୍ ନାନା ଏଇଟା। ଇଟା ଆମ୍ମା, ଆମର ମଞ୍ଜୁ କେଡ଼େକ୍ ଅଛି। ଇଟା ଦୁର୍ଗା ପୂଜାଟା, ସବକର୍ ଫଟୋ। ଇ ଭିତରେ ମୁଇଁ ମାଗି ଖେଇ କେନ୍ ଲୋକ ଅଛି କହ। ଇଟା, ଏଟା ଆମର ଲିଲି ଏ। ଆରୁ ଏଟା ଆମର ଲିଲି। ସବକର୍ ତଲେ ନାଡ଼ ମୁଡ଼ିଟା। ସବକର୍ ତଲେ ନାଡ଼ ମୁଡ଼ିଟା। ଆର୍ ଆମର ମଞ୍ଜୁ। ये आंटी नहीं, ये आंटी दिखा है। ଇଟା ଆମର ମଞ୍ଜୁ। ଆର୍ ଇଟା ମାଗି ଖେଇ ନାନୀ। ଇଟା ହେ କାକା। ଇଟା ଆମ କାକି। ହଁ, ତେ ଦିନ ଆମା ସବକେ ନେଇ ଚିହ୍ନା ନା। ମୁଇଁ ସୁନ୍ଦରୀ ଫଟୋ ଗୁଟେ ମୁଇଁ ନି କରି ଯିମି, ବୁଆ, ମୁଇଁ କେତେ ସୁନ୍ଦରୀ ଦିଶଛି। ନେବୁ ଫଟୋ? ବନ୍ଦେଇ କରି ରଖିଥିମି। କେନ୍ଟା ଦେଖା? କେନ୍ଟା ମିନତି ହସୁଛୁ ତୁଇ? ଇଟା ସେ କେନ୍? ତୁଇ ହସୁଛୁ ଯଦି ଇଟା ବେଲେ। ଆଡ଼ା ମଞ୍ଜୁ ଲିଲି ନି ସେ କାଏଁ? ଆରେ ଇଟା ତୁଇ? ହଇ। ଅଂଶିକା ବାଗି, ଅଂଶିକା ବାଗିଟା ଗୁଟେ। ସବୁ ଆମେ ଗଦੜ କମଥିନୁ ନା କରି। କେନ୍ ବି ସୁଗଲିଟା ନି ନା। ମୁଇଁ ବି ଏସିଆ, ତୁଇ ବି ଏସିଆ, ଆମେ ବି ଏସିଆ, ସବୁ ଲୋକ୍ ନା। ଆରେ ସବ୍ ଭଲ୍। କେନ୍ ବି ପୁରା ଆମର ଗୁରୁ। ଧର୍। ଦେ ରେ ଦେ, ଫଟୋ ଦେ ବୁଆ। ସୁନ୍ଦରୀ ଦିଶଛେ ଦେଖ। ଆମର ଅଂଶିକା ବାଗି ଦିଶଛି କି ନି ମୁଇଁ, ଅଂଶିକା ଆମର ବାଗି ଦିଶଛି କି ନି? ହରିଆ ହରିଆ କଣା ଥିଲା ଯେ ଫିଲ୍ଟର ଲଗାଲା ଯେ ଏନ୍ତି ଦିଶୁଛୁ। ସେତେବେଲେ ବିନା ଫିଲ୍ଟର ବାଲା ଫଟୋ ଥିଲା, କାଇଁ ଫିଲ୍ଟର ରେ, ହେତେବେଲେ ଏତେ ଭଲ୍ ଭଲ୍ କ୍ୟାମେରା ମାନେ ଥେ। ଇ ଲୋକ, ଇ ଲୋକ, ଇ ବାର ଦୁଆର ନିକେ ବସିଥିନୁ ହେଟା। ଆଗଲି କ୍ୟାମେରାମେନ୍ ମାନେ ଘରକେ ଆସତ, ଆଜିକାଲି କ୍ୟାମେରାମେନ୍ ମାନକେ ଯେ ମନ ଧରି ଯିବୁ। ଏବେ ଆର୍ କେନ ଆସୁଛନ୍ ତାଲି, ମୋବାଇଲ ହେଲାନା ଘରେ ଘରେ ଆରୁ। ମନ ଧରି ଯିବୁ ସେଟା ବି। ଆମର ଝୁନୁ ବିଚାରୀ ଗୁଟେ ଫଟୋ ନି। ଧୁଏ ଦେବୁ ଗୋ ଫଟୋ କାନ୍ତି। ପଇସା ଦେମି ପଛେ। ତ ଜନମ ବେଲର ଫଟୋ ମାରତି ଅଛେ ବେଲ। ଜନମ ବେଲର ଫଟୋ ନାଇଁ ନା ଯେ, ଏବର ଫଟୋ ତ ଅଛେ। ବଡ଼ ବେଲରଟା। ହଇ। ଧୁଏ ଦେମି ଗୁଟେ। ଏ ଗ୍ରୁପ ଫଟୋ ଗୁଟେ ଧୁଏ ଦେବୁ। କେନ୍ ଗ୍ରୁପଟା? ତୁଇ, ମୁଇଁ, ଆମ ବାପା, ଅଂଶୀ, ଆୟୁ ଅଛନ୍। ହଇ, ଥର ସିନାପାଲି ଗଲେ ସବ୍ ଧୁଇ ଦେମି। ଆର୍ ମୋରଟା। ଆଡଭାନ୍ସ ଦେବାର ପଡ଼ସି। ଯାହା ଧୁଇକରା ଯା, ବିଗ ବାଉଲ ଖେଚୁ ଯା। ଆଡଭାନ୍ସ ଦେବାର ପଡ଼ସି ପହିଲା ଧୁଆଲେ, ହେଥିର୍ ଲାଗି ଏଥର ପଇସା ନାଇଁ ଯେ ନାଇଁ ଧୁଆ ହେଇ ମୁଇଁ। ଆର୍ ତୋର ସାଙ୍ଗେ ଆର୍ ମୋର୍ ସାଙ୍ଗେ ହେଲା ତ ଗୁଟେ ଧୁଇ ଦେବୁ। ଆର୍ ଫଟୋ ମାନେ ସବୁ ଧୁଆବାର ଅଛି। ଆଜା ବେଟ, ଆଜା। ଆଜା, ଆଜା, ଆଜା। ଫୁଲା ହେଇଛେ, ଫୁଲେଇ। ସବକେ ଖେଦି ଦେମି ଆମର୍ ଘର। ମୁଇଁ ଏଖଲା ଥିମି। ଯା, ମତେ କାଁ ଲାଗୁଛି। କେତେ ଉତ୍ପାତ ହଉଛନ୍ ଆର୍ କହେଲେ ମୁହଁ ଫୁଲେ ଫୁଲେ ବସୁଛନ୍। ଦୁଆର ବନ୍ଧେ ନାଇଁ ବସ, ତୋର ମା ନିକଲେ ଦେବା ଘିଡ଼ି। ପିଣାତି ବସିଛେଁ, ଦୁଆର ବନ୍ଧେ ଖାଲି ଗୋଡ଼ ଲଦିଛେଁ ମୁଇଁ। ହଟା ବି ବସିଛୁ ନା। ହେନ୍ତା କଥା। ମୁଇଁ ସକାଲୁ କୁରି ହେମି ବଛରେ, କୁରି ନି ହେବା। ଯା କୁରି ଯା। ଏଟା ଗୋଟେ କେନ୍ତାଟା ଗୋଟେ ଶୁନି ପାଏ। ଆମେ କେତେ ସୁନ୍ଦରୀ ଥିନି ରେ ଛୋଟ ବେଲେ। ହାତ କେ କରୁଛୁ ବୋଲଛେ। ଯେ କୁତକୁତାବୁ ସେଟାରେ ତୁଇ। ମୁଇଁ ନାଇଁ ଜାନେ ଯେ ଆପଣମାନଙ୍କୁ ଇ ଭିଡିଓଟା କେନ୍ତା ଲାଗଲା ବୋଲି, ଆରୁ ମୋର୍ ଗୁଟେ ସ୍ମୃତି ରହେଲା, ସେଥିର୍ ଲାଗି ବୋଲିକରି ମୁଇଁ ଇ ଭିଡିଓଟା ଛୋଟିଆଟା ଗୁଟେ ଭ୍ଲଗ୍ ଭିଡିଓ ମୁଇଁ ସେୟାର କନି ଆପଣମାନଙ୍କ ସାଙ୍ଗେ, ଯେନ୍ଟାକି ଦେଖ ଆମେ ଯଦି କେବେ ଫଟୋ ନେଇଥିମୁ ନିଏ, ସେଟା ଆମର୍ କିନି ପ୍ରେଜେଣ୍ଟକେ ନାଇଁ ଦର୍ଶାଏ, ସେଟା କିନି ଆମର୍ ଫ୍ୟୁଚର୍ରେ ଯେନ୍ ଖୁସି, ଯେନ୍ ଏକ୍ସାଇଟମେଣ୍ଟ, ସେ ସବୁକେ ଦର୍ଶାସି। ଆରୁ ଆଏଜ୍ ଆମେ ଯଦି ଗୁଟେ ଫଟୋ ନେଇଥିମା ବେଲେ କି ଫଟୋ ନେବାର୍ କେତେ ବହୁତ ଜରୁରୀ ଏ। ଦେଖ, ଯଦି ଫଟୋ ନାଇଁ ନେଇଥିମା ଆମେ ସେତେବେଲେ କାଣା କରୁଥିନୁ, କେତେ ଖୁସ୍ ଥିଲୁ, କାଣା କେନ୍ତା ଦିଶୁଥିନୁ, କେତେ ସାରା ଜିନିଷ୍ ଆମର୍ ପଛେ ଛାଡ଼ି ହେଇଯାଏସି କି ନି କହ? ତ ଇଟା ଗୁଟେ ଛୋଟିଆଟା ଗୁଟେ ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କନି, ଆଶା ଯେ ଆପଣମାନଙ୍କୁ ଭଲ୍ ଲାଗିଥିବା। ଆମେ ଛୋଟ୍ ବେଲେ କେନ୍ତା ଦିଶିଥିନି, ଝୁନୁ କେନ୍ତା ଦିଶିଲା, ଆମ ମଝିଆ ବାପା ତାର୍ ୟଙ୍ଗ ଟାଇମ୍ରେ କେନ୍ତା ଦିଶିଥିଲା, ମୋର୍ ମଝିଆ ମା, ତାପରେ ମୋର୍ ସାନ୍‌ଲି ମା, ତାପରେ ମୋର୍ ବାପା ମାର୍, ମୋର୍ ମା'ର ଫଟୋ ଆପଣମାନେ ୟଙ୍ଗ ଟାଇମ୍ରଟା ଦେଖିଲେ, ଲେକିନ୍ ହଲଦିଆ ଶାଢ଼ୀ ଆର୍ ମୋର୍ ବାପାଟା ଲେକିନ୍ ନା ଦେଖା ପାଇ ନି। ବାଏ।